me do my two step. Premiumbeat.com. ଜୁହାର, ଜୟ ମା ସମଲେଇ, welcome back to my vlog channel. ତ ଆଜିକା ଆମେ ବହୁତ ଦିନ ବାଦ ଫେର୍ ବୁଲି ବାହାରିଛୁନ୍। ଇଟା ଯେନ୍ ସମ୍ବଲପୁରର ୱାଟରଫଲ୍ ଦେବଝରଣ ହେନ୍କେ ଯିମୁ, ଯୁଯୋମରାରେ ଅଛେ। ଇଟା ସମ୍ବଲପୁରନୁ ପ୍ରାୟ 39 କିଲୋମିଟର ବାଗିର ହେବା। ତ କେତେଟା ସାଙ୍ଗ ଯାଇଥିଲେ ବେଲେ କହେଲେ କି ଏବେକା ପାନି ଅଛେ ବହୁତଟେ, ବେଲେ ଯ ଭଲ୍ ଲାଗ୍ବା। ବଟ୍ ମୁଇଁ ଶୁନବାର୍କେ ପାଇଥିଲି କି ନଭେମ୍ବର ଆଡ଼େ ଗଲେ ଏଟା ଭଲ୍, ବହୁତ ବେଶୀ ପାନି ଥିସି, ଦେଖବାର୍କେ ଭଲ୍ ଲାଗ୍ସି। ବଟ୍ ଯାଉଁ ଦେଖମା। ତ ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, let's go. बहन डर गई, बहन डर गई, बहन डर गई। ମୋର୍ ଗାଡ଼ିଟା ଇନୁ ଆକ୍ଚୁଆଲି ଗରମ ହେଇଗଲା ବେଲେ ଅଟକିବାର୍ ଲାଗି ପଡ଼ଲା, ତ ଟିକେ ଅଟକିଥୁନ୍, ଫେର୍ ଯିମୁ। ତ ଆମେ ଇଟା ଠିକ୍ ଜିତୁ ଢାବା ନିକି ପଲେଇ ଆଇଲୁନ। ତାର୍ ଏଇଟା ଦେଖିପାରୁଥିବେ ଆପଣମାନେ, ଏଇଟା ଜିତୁ ଢାବା ଇଟା। ଆଉ ତାର୍ ଇ ସାଇଡ୍ ଗଲି ଇନୁ, ଇଆଡ଼ୁ ହିଁ ଯିବାର୍ ଲାଗି ପଡ଼ବା ଆମକୁ ଦେବଝରଣ ରୋଡ୍କେ। ହେନ୍ତା NH ରୁ ଆଉଥିବ, ଲେଫ୍ଟ ସାଇଡ୍ ଜିତୁ ଢାବାଟା ପଡ଼ବା। ତ ଯାଉନ୍ ଦେଖଉଛେଁ ଆଗକେ କେନ୍ତା ଅଛେ ସିନ୍ଟା। ତ ଜିତୁ ଢାବାନୁ ଆଗକେ ଆଉ 10-15 ମିନିଟ୍ର ରାସ୍ତା ଅଛେ। ତ ଆମେ ଟିକେ ଆଗେ ଭିତରକେ ଆସ୍ଲୁନ, ଦେଖିପାରୁଥିବେ ପୁରା ଜଙ୍ଗଲର ରୋଡ୍ ଅଛେ, ପୁରା ମସ୍ତ, ମାନେ ମଜା ଲାଗୁଛେ ଆସ୍ବାର୍କେ। ଯେତେ ସହରରେ ରହିଲେ ବି ମାନେ ଇ ମାନେ ଜଙ୍ଗଲର ପାନି ପବନଟା ସବୁନୁ ଅଲଗା ଥିସି। ତ ଯାଉନ୍, ଆପଣମାନେ ପ୍ରାକୃତିକ ସୌନ୍ଦର୍ଯ୍ୟକେ ଉପଭୋଗ କରୁନ୍। ନଉଛେଁ ଆଗକେ ଦେଖଉଛେଁ, let's go. ତ ଏଟା ଆମେ ଦେବଝରଣର ପୁରା ପାଖ୍କେ ପଲେଇ ଆସ୍ଲୁନ, ଆପଣଙ୍କୁ ଦେଖଉଛେଁ। ଇଆଡ଼େ ଡ୍ୟାମ୍ ବଗିର ଇଟା ବନିଛେ, ଯେନୁ କି ଇଆଡ଼େ ପାଏନ୍ ପେକ୍ ହେସି। ବର୍ଷା ମାସ ବେଲେ ପୁରା ଇଆଡ଼କେ ପଡ଼ସି ପାଏନ୍, ବହୁତ ବଢ଼ିଆ ଦିଶସି। ବଟ୍ ଏବେ ତ ଶୁଖି ଯାଇଛେ। ଇଆଡ଼େ ଯେତେବେଲେ ପାଏନ୍ ପେକ୍ ହେଇଯାଏସି, ଇଆଡ଼େ ଏଟା ଡ୍ୟାମ୍ ବାଗିର ବନେଇଛନ୍, ଇଆଡ଼କେ ପାନି ଓଭରଫ୍ଲୋ ହେସି, ଦେଖବାର୍କେ ବହୁତ ବଢ଼ିଆ ଲାଗ୍ସି। ବଟ୍ ଏବେ ତ ଶୁଖି ଯାଇଛେ, ଫେର୍ ବି ପୁରା ଦେଖବାର୍କେ ପୁରା ମସ୍ତ ଦିଶୁଛେ। ଆପଣମାନେ ଦେଖୁଥିବେ, ଆପଣଙ୍କୁ ଜୁମ୍ କରିକିନା ଦେଖଉଛେଁ ଟିକେ, ବହୁତ ବଢ଼ିଆ ଲାଗ୍ସି ପୁରା ଦେଖବାର୍କେ, ପୁରା ବହୁତ ନେଚୁରାଲ୍, ପୁରା ମସ୍ତ ମସ୍ତ ଲାଗ୍ସି। ତ ଏଟା ଆମେ ପହଞ୍ଚି ଗଲୁନ। ଆଗକେ ଗାଡ଼ି ଯିବାର୍ ଲାଗି ରାସ୍ତା ନାଇନ ବୋଲେ ଗାଡ଼ି ମାନକୁ ଇନୁ ରଖିଦେମୁ। ତ ଯିମୁ ଆଗକେ, ଚାଲତେଲ୍ ଚାଲତେଲ୍ ଯିବାର୍ ଲାଗି ପଡ଼ବା। ଇନର୍ ସିନ୍ ଦେଖୁଥିବେ, ପୁରା ଜଙ୍ଗଲ ଅଛେ ପୁରା। ଇନୁ ରାସ୍ତା ଏଣ୍ଡ ହେଇଛେ, ଯେନ୍ଟା କି ଗାଡ଼ି ଯିବାର୍ ଲାଗି। ତ ଯାଉଁ ଆଗକେ, ଦେଖଉଛେନ୍ କେନ୍ତା ଲାଗ୍ବା, ବହୁତ ବଢ଼ିଆ ଲାଗ୍ବା। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। ପୁରା ଦେଖି ପାରୁଥିବେ, ଚାରିଆଡ଼େ ପୁରା ଜଙ୍ଗଲ, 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 ଜଙ୍ଗଲ। Premiumbeat.com. ଆପଣଙ୍କୁ ଦେଖଉଛେନ୍ ମୁଇଁ ଆଘର ରାସ୍ତାଟା କେନ୍ତା ଅଛେ। ଦେଖୁନ୍, ପୁରା ଜଙ୍ଗଲ ଅଛେ। ଆଉ ପୁରା ଚାରିଆଡ଼େ ଦେଖୁନ୍, ପୁରା ସବୁଆଡ଼େ ଜଙ୍ଗଲ ହିଁ ଅଛେ। ବଟ୍ ଯେନ୍ ଆସିଛୁନ୍ ପୁରା ଯାଉଁ ଦେଖମା ସେ ୱାଟରଫଲ୍ ଅଛି କି ନାଇଁ ପାନି, ଯାଉଁ ଦେଖଉଛେନ୍। ପୁରା ହାଲିଆ ହୁଲି ଲାଗିଗଲାନ। ଆଉ ଟିକେ, ଆଉ ଟିକେ ବୋଲି ତ କହୁଛନ୍। ଦେଖୁନ୍, ଯାଉଁ। So here we are. କାଣା? आ गए। ପୁରା ଆପଣଙ୍କୁ ଆବାଜ ଶୁଭୁଛେ କି ନାଇଁ କହି ନା ପାରେନ୍, ମତେ ତ ପୁରା ଶୁଭୁଛେ। ଆପଣଙ୍କୁ ଦେଖଉଛେନ୍, ଟିକେ ଅଟକୁନ୍, ପୁରା ସାଇଡ଼୍ରେ ଆଇଲାନ, ଫ୍ରଣ୍ଟକେ ଯାଇକିନା ଦେଖଉଛେନ୍ ଭଲସେ ଆପଣଙ୍କୁ। ତ ରେଡ଼ି ହେଇଯାଉନ୍ ଆପଣମାନେ ଦେଖବାର୍ ଲାଗି ଭ୍ୟୁ। ୱାନ୍, ଟୁ, ଥ୍ରୀ। ପୁରା ଇଟା ଦେଖି ପାରୁଥିବେ, ଉପରୁ ଦେଖଉଛେନ୍ ଆପଣଙ୍କୁ, ତ ବହୁତ ଉପରେ ଅଛି। ଆଉ ଦେଖୁନ୍ ଇଆଡ଼େ ୱାଟରଫଲ୍ ପୁରା ବହୁତ ମସ୍ତ ଅଛେ। କୁହାଯାଏସି କି ଆଘ ଇନୁ ଭଗବାନ ମାନେ ଗାଧୁଥିଲେ, ହେଥିର୍ ଲାଗି ଇ ୱାଟରଫଲ୍ର ନାଁ ଦେବଝରଣ ଦିଆଯାଇଛି। ଆପଣମାନେ ଦେଖିପାରୁଥିବେ, ଇନୁ ଷ୍ଟ୍ରିକ୍ଟଲି ପୁରା ଲେଖା ହେଇଛେ କି ହେ ଭିତରକେ ଯିବାର କଥା ନାଇଁ ବୋଲି। ଆଉ ଇନୁ କେତେ ଲବର ଆମର ବାହାରି ପଡ଼ିଛନ୍ ଯେ ସେନୁ ନାଁ ଫା ଲେଖି ଦେଇଛନ୍। ଅଟକୁନ୍, ଦେଖଉଛେନ୍, ବେକ୍ ନାଁ ଦେଖଉଛେନ୍। ଦେଖୁନ୍, ସେ ଜାଗାରେ ଯେନ୍ ଲେଖି ଦେଇଛନ୍, ମୁଇଁ ଖାଲି ଏତେ କହବାର୍ ଲାଗି ଚାହୁଁଛେନ୍ କି ଶୁନ ଭାଇ ଲବର ମାନେ, ତୁମେ ଯଦି ନାଁ ଲେଖିଦେଲ କେନ୍ ପଥରରେ, ଆଉ ଯଦି ସକ୍ସେସଫୁଲ୍ ହେଇଗଲା, ହେଟା ନୁହେଁ ସେ। କାହିଁକି ଏଇଟା ଗୋଟେ ଆମର ପଶ୍ଚିମ ଓଡ଼ିଶାର ଭିଜିଟିଂ ପ୍ଲେସ୍ ହେ, ଯେନ୍ଟା କି ଆମକୁ ମାଙ୍କୁ ସୁରକ୍ଷା ଦେବା ଆମର ହିଁ ଦାୟିତ୍ୱ ହେ। ତ ହେଥିର୍ ଲାଗି କହୁଛନ୍ କି ଆସ, ବୁଲି ଆସ, ବହୁତ ଏନ୍ଜୟ କର, ବଟ୍ ଏନ୍ତା କିଛି କାମ ନାଇଁ କର କି ଯେନ୍ଟା ପଛେ ଆସିଲେ କିଏ ଦେଖିଲେ ସେଟା କଦର୍ଯା ଲାଗୁଥିବା। ଇନୁ ବହୁତଟେ ଅଛେ ଯେ ମାନେ ପିକନିକ୍ କରିଛନ୍ ଆଉ ସେଟା ସଫା ନାଇଁ କରି ପଲେଇଛନ୍ ହେନ୍ତା, ମାନେ ହେନ୍ତା ନାଇଁ କରବାର୍ କଥା। ମୁଇଁ କହବାର୍କେ ଚାହୁଁଛେଁ କି ଆପଣମାନେ ପିକନିକ୍ ଆସୁନ୍, ଇ ଜାଗା ବହୁତ ବଢ଼ିଆ ଲାଗୁଛେ, ସବକୁ ପିକନିକ୍ କରବାର୍ ଲାଗି ଭଲ୍ ଲାଗ୍ବା। ବଟ୍ ଯେନ୍ ଆସୁଛନ୍ କେଚଡ଼ା କରୁଛନ୍, ହେ ଜାଗା ନାଇଁ କରୁନ୍, କାହିଁକି ଆମର ପଶ୍ଚିମ ଓଡ଼ିଶାର ଏଇଟା ଗୁଟେ ଭିଜିଟିଂ ପ୍ଲେସ୍ ହେ, ବହୁତ ବାହାରୁ ବି ଆଉଛନ୍ ଲୋକମାନେ ଦେଖବାର୍ ଲାଗି। ତ ଏନ୍ତା ସେମାନେ ଆସବେ, ନିରାଶ ହେଇକିନା ନାଇଁ ଯିବାର୍ କଥା କି ଅସନା ଥିଲେ ତ ଯେନ୍ତା ହେଲେ ବି ସେମାନେ ଆସବାର୍କେ ମନ୍ ନାଇଁ କରନ୍। ତ ଟ୍ରାଏ କରବେ ଯେନ୍ତା ହେଲେ ପିକନିକ୍ ଆଇଲେ ବୋଇଲେ ହେଟା ନେଇକିନା ଯାଇକିନା ବାହାରେ ଫିକବାର୍ ଲାଗି। ବାଜିଗଲାନ ଏନ୍ତେ, ତ ଆମେ ଯିମୁ ଏବେକା। ତ ଯାଏସୁନ୍, କାଏଁ କି ଫେର୍ ଖରା ବି ଷ୍ଟାର୍ଟ ହେଇଗଲାନ। ଇନୁ ତ ଜଣା ନାଇଁ ପଡ଼ବାର୍ ଜଙ୍ଗଲରେ, କାଏଁ କି ଖରା ଜଣା ନାଇଁ ପଡ଼େ, ବଟ୍ NH ରୋଡ଼ରେ ତ ଜଣା ପଡ଼ବା। ତ ଯାଉଁ ଆଗକେ। କ୍ୟାମେରାର ବ୍ୟାଟେରୀ ଖତମ୍ ହେଇଗଲା ବେଲେ ଫୋନ୍ରେ କରୁଛନ୍ ଏଇଟା ବ୍ଲଗ୍। ତ ଆଉ ଆପଣ ଯେବେ ବି ଆସବେ ଇ ପଶ୍ଚିମ ଓଡ଼ିଶା ଆଡ଼େ ବୁଲି ବେଲେ, ପଶ୍ଚିମ ଓଡ଼ିଶା କାଣା ମାନେ ଯିଏ ବି ଅଛନ୍ ପାଖେ ଆଖି ବୁଲି ଆସବେ, ବହୁତ ମସ୍ତ ଲାଗୁଛେ। ଆଉ ମୁଇଁ ଶୁନବାର୍କେ ପାଇଥିଲି ନଭେମ୍ବର ଆଡ଼େ ତାର ପାନି ଆଉ ବହୁତ ହେଇଆସି, ବଟ୍ ଏବେ ବି ଆମେ ଆସିଥିଲୁ ଯେ ପାନି ତ ଥିଲା, କାଏଁ କି ଇଟା ଲଗାତାର 2-3 ଦିନ ବର୍ଷା ହେଇଥିଲା। ବହୁତ ମସ୍ତ ଲାଗୁଛେ, ବଟ୍ ଆସବେ, ବଟ୍ ପିକନିକ୍ ବି ଆସୁନ୍, ବଟ୍ ଇଟା କେଚଡ଼ା ନାଇଁ କରବେ ଜାଗାଟା, ବହୁତ ବଢ଼ିଆ ଜାଗା ଏ। କାଏଁ କି ଏନ୍ତେ ତ ଏବେକା ସବୁ ଜଙ୍ଗଲ ଫଙ୍ଗଲ କାଟିକିନା ପ୍ଲାଣ୍ଟ ଫ୍ଲାଣ୍ଟ ବନେଇ ଦଉଛନ୍। କେତେଟା ଜଙ୍ଗଲ ଅଛି ସେଟାକେ ସୁରକ୍ଷିତ ରଖବାର ଆମର ହି ଦାୟିତ୍ୱ ଏ। ତ ଏଇଟା ଆମେ ବାହାରକେ ବାହାରଲୁନ ନ, ଦେଖୁଥିବେ ମାନେ ଗାଡ଼ି କାଢ଼ି ସାରିଲୁନ, ଯିମୁ। ଆଉ ହେନୁ ତ ଯେତେବେଲେ ତ ଅଟକିବା ହେତେବେଲେ ତ ରହେବାର ଇଚ୍ଛା ଲାଗ୍ସି, ବହୁତ ମସ୍ତ ଲାଗ୍ସି। ବଟ୍ କାଁ କର୍ମା, ଖରା ତ ଷ୍ଟାର୍ଟ ହେଇଗଲାନ, ଯିମା ଘରକେ ଏବେକା। ମୁଇଁ ବାଟେ ଆସ୍ଲା ବେଲେ ଆଉ କିଛି ଭିଡ଼ିଓ ନାଇଁ କରି, କାଏଁଯେ ବହୁତ ହାଲିଆ ଲାଗୁଥିଲା। 11:30 ହେଇଯାଇଥିଲା ଆଉ ଏନ୍ତା ଖରା ହଉଥିଲା ଯେ ନାଇଁ କହୁନ। ତ ଆଜିର୍ ଭିଡ଼ିଓରେ ଏତ୍କି ହିଁ ଥିଲା। ଯଦି ଭିଡ଼ିଓଟା ପସନ୍ଦ ଲାଗଲା ଆପଣମାନଙ୍କୁ ବେଲେ ଲାଇକ୍, କମେଣ୍ଟ, ସେୟାର କରିଦେବ। ଆଉ ଯେ ଯେ ମୋର୍ ଚ୍ୟାନେଲ୍ରେ ନୂଆ ଆଇଛ, ସବସ୍କ୍ରାଇବ୍ କରିଦେବ। ସବେ ଭଲସେ ଥାଉନ୍। ଜୟ ମା ସମଲେଇ। ପଞ୍ଜାବ ଦି ପୁତର ମୁଇଁ ଜୁତା ଦେଖଉଛେଁ, ଯଦି ଯାକେ ଘିନବାର ଅଛେ ଅର୍ଡର କରବ, ପଠେଇଦେମୁ ଆମେ, ହେଲା। ପୁରା ଜୁମ୍ କର। କଲା କଲା କର। ଆରେ, ଆରେ, ଆରେ। ବେ, ରେଡି, ୱାନ୍, ଟୁ, ଥ୍ରୀ। ଭିଡ଼ିଓ ହଉଛି ବେ। କାଣା ଦି ଯାଇ? କାଣା ଭାଇ? ଭାଇ, ଏଟା କାଣା ଚାଲିଛି କାଁ ଭାଇ? ହେଁ? ଆରେ ଭାଇ, ହେଲମେଟ। ସ୍ୱାମୀ ସ୍ତ୍ରୀ ଗପ। ଆମେ ପୁରା ବାହାରି ସାରିଲୁ ନ। ପୁରା ହେନୁ ନାଇଁ ଆସ୍, ନାଇଁ ଆସ୍ ବାଗିର୍ ଲାଗ୍ସି। ଚଷମାଟା ପିନ୍ଧି ରହ ବେ। କାଁ କହେବାର୍ ଲାଗି ଚାହୁଁଛୁ କହ। ଚଷମାଟା ପିନ୍ଧିଲେ ଗୋଟେ ଭଲ୍ ଦିଶୁଛି, ବ୍ଲୁ କଲର। ମତେ ଭଲ୍ ଦିଶୁଛି। बोल क्या बोलना चाहते हो? ତତେ ଭଲ୍ ଦିଶୁଛି, ଆମକୁ ବାହାରୁ ଭଲ୍। ଖତମ ଏଇଟା ଭାଇ, ଖତମ। ଟାଟା, ବାଏ ବାଏ। ପୁରା ଗଲି ଅଛେ, ହେନୁ ହିଁ ଯିବାର୍ ଲାଗି ପଡ଼ବା। କର ଭାଇ, ଆଉ ଗୁଟେ ସଟ୍। ବୁମରେଙ୍ଗଟେ ନେଇଯାଇସି ତୋର। କେନ୍ତା ବୁଝୁ ରେ? କଲ୍ କରିବୁ ନା କଣ କରିବୁ? କଲ୍ କରିବୁ ନା କଣ କରିବୁ? कौन है ये लोग? कहाँ से आते हैं ये? ଅନୁରାଗ। ଜଙ୍ଗଲ ଦେଖିବ ନା ଟିକେ। କିଛି କହବାର୍ ଲାଗି ଚାହୁଁଛୁ କହ? ନା, ନା, କିଛି ନାହିଁ। କିଛି ନାଇଁ ତ? ହଁ। କାଁ କହୁଥିଲ କେ? ଆଉ ସହର ମାନକୁ ତ ଜାମୁ ଗଛ ନାଇଁ ଥାଏ। ଦେଖ, ଏନୁ ଭାଇ ଜାମୁ ଗଛ ଅଛି, ବହୁତ ଟେ ପଡ଼ି ଯିବି। ଆଉ ଆଗକେ 10-15 ମିନିଟ୍ ରାସ୍ତା ଅଛି। ଭାଇ, ଜୋର ତୁଇ କାଣା କହିକି ନାଇଁ ଯାଉ ଘରେ, ମାନେ କାଇଁ ଯାଉଛୁ? ପୁରା ଯାଉଛୁ ବୋଲି? ଦେବଝରଣ। କେନ୍ କହିକି ନାଇଁ ଯାଉ ଘରେ, କାଁ କହୁଛୁ? ଦେବଝରଣ ଯାଉଛୁ। ଦେବଝରଣ ବୋଲ ନା, ଗାଧି। ତାପରେ ଗାଧି ନାଇଁ ବେ, ବୁଲି। ଘରେ ପାନି ନାଇଁ ଆଇବାର କେ। ବାବୁ, ବାବୁ, କାଁ କହିଛୁ ତୁଇ? ଇଟା କାଁ କହିଛୁ କହ? ଜାମୁ ତୁଲି ଖାଉଛୁ। ଆବେ ଜାମୁ ନେବେ। ଘରେ କାଁ କହି ନା? ଘରେ କହିଛୁ କି ନାଇଁ? ଆଉ ଦେବଝରଣ ଆଇଛେ, ରବି ବ୍ଲଗ ବନେ ବୁଲି ଆଇଛୁ। ଠିକ୍, ଠିକ୍, ଭଲ ଲୋକଟେ। ଠିକ୍। ଡାଇକ୍ ଆସିଛ, ଫଟୋସୁଟ୍। ଡାଇକ୍ ଆସିଛ, ଫଟୋସୁଟ୍। ଡାଇକ୍, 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 ଏଇଟା ଜୁଜୁ ମୋରା, ହେଲା। ଜାଣିଦା, ହଜିବୁନି, ଆମ ସାଙ୍ଗରେ ଦା। ଲୁଣ ଟିକେ ହେତା ବୋଲେ ଭଲ। ପଞ୍ଜାବ। ତୁଇ କେନକେ ଆଇଛୁ କେନକେ? ମୁଇଁ ଏଇଟା ଆଇଛେ, ଜୁଜୁ ମୁରା। ଘରେ କହିଛୁ କେନ? ମା କେ କହିଛେ, ବାପା କେ ନାଇଁ କହି। ଆରେ। ବାପା କେ କହିଛେ, ମୁଇଁ ଘରେ ଅଛେ। ବାପା କେ କହିଥିଲେ କାଁ ହେଇଥିଲା? ହେଟା ତ କହିଲେ ଜଣା ପଡୁଥିଲା। ଟ୍ରକ୍ ଚକା ତଳେ ବ୍ରେକ୍। କିଛି ନାଇଁ ହେଇଥିଲା। ନାଇଁ, ଏନ୍ତା ହେଇଥିଲା। ସୂର୍ୟା ଅସ୍ତ ପଞ୍ଜାବୀ ମସ୍ତି। ଶିବମ, ତୁଇ ଘରେ କାଣା କହିକିନା ଆଇଛୁ କି? ଏବେ ନି କହି, ବ୍ଲଗରେ ବସି। ଘରେ କାଣା କହିକିନା ଆଇଛୁ ଟିକେ କହ ନା, ପ୍ଲିଜ। ସଙ୍ଗମ ଘରକେ ଯାଉଛେ। ସଙ୍ଗମ ଘରକେ? ମାମୁଁ ବାହାଘର ଅଛି, ଯିବି। କାଣା ହେଲା ଭାଇ ଅନ୍ଧାର? ନାଇଁ, ନାଇଁ, ଠିକ୍ ଅଛି। ଡଲର ଚଡି ଆନିକି ଚେଞ୍ଜ କରିକି। ମୋବାଇଲ କାଁ ଅଛି? ଦିଶୁଛେଁ ତ। ତୁଇ ବାକି ନା। ଅଛି ଭାଇ।